ହେ ମୁଇଁ ତ ଗୋପପୁର ଚକା ଜହ୍ନ, ଛାଡ଼ ରେ ମିଲୁ ରେ। ରେ ମୁଇଁ ତ ଗୋପପୁର ଚକା ଜହ୍ନ, ମୁଇଁ ସେ ବ୍ରଜପୁର ଚକା ଜହ୍ନ ରେ। ଡାକସନ୍ ମତେ କୃଷ୍ଣ କୃଷ୍ଣ। ହୋଏ, ହୋଏ। ସଖା ହୋ। ହଁ ପିଲା। ଆରେ ଶିରେ ମୟୂର ଚୂଲ ଦିଶେ ଝଲମଲ, ମୋର କରେ ଝଲମଲ, କାଏଁ ଦିଶେ ଝଲମଲ। ଆଉଥରେ ଯିମା, ଆଉଥରେ ଯିମା। ସଖା ହୋ, ବାବୁରେ। ଆରେ ଶିରେ ମୟୂର ଚୂଲ କରେ ଝଲମଲ, କାଏଁ ଦିଶେ ଝଲମଲ, କାଏଁ କରେ ଝଲମଲ। ଏ ବାବୁ, ଇଟା ଟିକେ ମତେ ଭଲ୍ ନାଇଁ ଲାଗଲା, ସାଟିସ୍ଫାଇ ନାଇଁ ଲାଗଲା। ଆର୍ ଥରେ ଯିମା। ଆରେ ଶିରେ ମୟୂର ଚୂଲ କରେ ଝଲମଲ, କାଏଁ ଦିଶେ ଝଲମଲ, କାଏଁ କରେ ଝଲମଲ। ସଖା ହୋ, ଏ ମହ ମହ ବାସ କସ୍ତୁରୀ ଚନ୍ଦନ ରେ, ଡାକସନ୍ ମତେ କୃଷ୍ଣ କୃଷ୍ଣ। ମୁଇଁ ତ ଗୋପପୁର ଚକା ଜହ୍ନ। ମୁଇଁ ତ ଗୋପପୁର ଚକା ଜହ୍ନ, ମୁଇଁ ସେ ଗୋପପୁର ଚକା ଜହ୍ନ, ମୁଇଁ ସେ ଗୋପପୁର ଚକା ଜହ୍ନ ରେ। ମୋର୍ ନାଁଟା, ହଁ, ହଁ, ମୋର୍ ନାଁଟା, ହାୟ ମୋର୍ ନାଁଟା ଶ୍ୟାମ ଘନ। ହାୟ ମୋର୍ ନାଁଟା, ଏ ହେ ମୋର୍ ନାଁଟା, ଏ ହେ ମୋର୍ ନାଁଟା, ହଁ, ହଁ, ମୋର୍ ନାଁଟା, ହାୟ ମୋର୍ ନାଁଟା, ଏ ହେ ମୋର୍ ନାଁଟା ମଧୁସୂଦନ। ସଖା ହୋ, ବାବୁରେ। ସଖା, ତୁମେ ଗୁଟେ କଥା ଜାନିଛ କାଁ? କାଁ ଅଛି? ମୋର୍ ଦୁଇଟା ମା, ହଁ। ଆର୍ ଦୁଇଟା ବୁଆରେ ପିଲା। ଇ ବୁଆ। ସତେ। ବୁଆ, ଜଣେ ଗୁଟେ ଜନମ ହେଇଛେ ବଏଲେ, ହଁ। ଇ ଦୁଇଟା ମା, ଦୁଇଟା ବୁଆ କେନ୍ତା ହେ ସତଟା? ସତ୍ କଥାରେ ପିଲା ଇଟା। କେନ୍ତା ହେଇଛେ ଜାନିଛୁ? ତୋର୍ ବୁଆ ଗୁଟେ ତାରେ ହେନ୍ତା ଲାଇନ୍ ଥିବା। ହେନ୍ତା ନାଇଁ ସେ ପିଲା। ହଁ। ମୋର୍ ଦୁଇଟା ମା, ହଁ। ଆର୍ ଦୁଇଟା ବୁଆ। କେନ୍ତା କରି ହେଲେ? ସତରେ ପିଲା। କହିଦେ। ଆର୍ ବସୁଦେବ ଦେବକୀ ଯେ ମୋର୍ ମାତା ପିତା, ନନ୍ଦ ଯଶୋଦାର ପାଲିଛନ୍ ଇଟା ସତ୍ କଥା। ବସୁଦେବ ଦେବକୀ ଯେ ମୋର୍ ମାତା ପିତା, ନନ୍ଦ ଯଶୋଦା ପାଲିଛନ୍ ଇଟା ସତ୍ କଥା। ବସୁଦେବ ଦେବକୀ ଯେ ମୋର୍ ମାତା ପିତା, ନନ୍ଦ ଯଶୋଦା ପାଲିଛନ୍ ଇଟା ସତ୍ କଥା। ପାଦରେ ନୂପୁର ମୋର ରୁଣୁ ଝୁଣୁ ସଳ, ପାଦରେ ନୂପୁର ମୋର ରୁଣୁ ଝୁଣୁ ସଳକା, ରୁଣୁ ଝୁଣୁ ସଳକା, ରୁଣୁ ଝୁଣୁ ସଳ। ସଖା ହୋ, ଆର୍ ପାଦରେ ନୂପୁର ରୁଣୁ ଝୁଣୁ ସରକା, ରୁଣୁ ଝୁଣୁ ସରକା, ରୁଣୁ ଝୁଣୁ ସର। ସଖା ହୋ, ହେଲେ ପିଲା, ମୁଇଁ ଟିକେ ବହୁତ ନଟଖଟିଆଟା। କେନ୍ତାଟା? କେନ୍ତାଟା ବୋଲୁଛ? ହଏ, ହଏ। ମୁଇଁ କେନ୍ତା କରସି ଜାନିଛ? କେନ୍ତା କରସୁ ପିଲା? ହଁ। ଆର୍ ପାଦରେ ନୂପୁର ରୁଣୁ ଝୁଣୁ ସରକା, ରୁଣୁ ଝୁଣୁ ସରକା, ରୁଣୁ ଝୁଣୁ ସର। ସଖା ହୋ, ମୁଇଁ ତ କିଣି ନେସି ଗୋପୀ ମାନକର୍ ମନରେ, ମୁଇଁ ତ କିଣି ନେସି ଗୋପୀ ମାନକର୍ ମନରେ, ମୋର୍ ନାଁଟା ଶ୍ୟାମ ଘନ। କିଣି ନେସି ଗୋପୀ ମାନକର୍ ମନରେ, ମୁଇଁ ତ କିଣି ନେସି ଗୋପୀ ମାନକର୍ ମନରେ, ମୁଇଁ ତ କିଣି ନେସି ଗୋପୀ ମାନକର୍ ମନରେ। ମୋର୍ ନାଁଟା, ହାୟ ରେ ମୋର୍ ନାଁଟା, ଏ ହେ ମୋର୍ ନାଁଟା ଶ୍ୟାମ ଘନ। ହାୟ ରେ ମୋର୍ ନାଁଟା, ଏ ହେ ମୋର୍ ନାଁଟା ମଧୁସୂଦନ। ସଖା ହୋ, ବୁଝି ପାରଲ କି ନି? ବାବୁରେ, ଏନ୍ତା କରି ମୋର୍ ଜନ୍ମଟା ହେଲା। ଯେ ଶୁନ ତ ପିଲା। ହଁ, ହଁ। ତୁଇ ଯେନ୍ ଜନ୍ମ ମାନେ କହେଲୁ ଯେ, ହଏ, ହଏ। ଇ ଜନ୍ମ ମାନେ ନାଇଁ ହେଇପାରଲା ପିଲା। ବିଲକୁଲ ନାଇଁ। ବିଲକୁଲ ନାଇଁ। ଟିକେ ଭି ନାଇଁ। ମତେ ସାଟିସ୍ଫାଏଡ ନାଇଁ ଲାଗଲା। ହେନ୍ତା କେଁ? ହଏ, ହଏ। ବାବୁରେ। ହେନ୍ତା ହେଲେ ତମର ସାନଟାକେ ଟିକେ ଧର ପିଲା। ଠିକ୍ ଅଛେ, ଠିକ୍ ଅଛେ। ମୁଇଁ ତମକେ ଭଲସେ ବୁଝେଇ ଦଉଛେଁ। ହଁ, ହଁ। ନାଇଁ କେଁ? କହ ପିଲା, କହ। ହଁ, ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ମୁଇଁ ଦଇତାରି। ହେ ନୃସିଂହ ଯେ ରାମ, କୃଷ୍ଣ ଯେ କଳ୍କୀଣ ହୋ, କୃଷ୍ଣ ଯେ କଳ୍କୀଣ। ସଖା ହୋ, ଆଉରେ, ଆଉରେ ମଦନ। ନୃସିଂହ ଯେ ରାମ, କୃଷ୍ଣ ଯେ କଳ୍କୀଣ ହୋ, କୃଷ୍ଣ ଯେ କଳ୍କୀଣ। ଆରେ ଚାରି ଯୁଗେ ଦେଖ ହୋ ମୁଇଁ ଅବତରୀ। ହେ ଦୀନବନ୍ଧୁ କୃପା ସିନ୍ଧୁ, ଦୀନବନ୍ଧୁ ମୁଇଁ ଦଇତାରି। ସଖା ହୋ, ଯିମା ନେ କାଁ? ସଖା ହୋ। ଆରେ ଇଟା ହଉଛେ କାଁ ଯୁଗ? ଇଟା ହଉଛେ କଲି ଯୁଗ। ବାବୁରେ, କଲିକେ ଯୁଗି କରି ଚାଲଲେ ଯା କରି ପାହାକେ ଗତି କରିବୁ ପିଲା। ଏ ଶୁନ ତ। ହଁ, ହଁ। ଇଟା ହଉଛେ କଲି ଯୁଗ ନୁହେଁ ସେ। କାଁ ଯୁଗ ସେ? ଏ ଶୁନ ତ। ଯେ କେ କଲିକେ ଯୁଗି ପାରବା, ହଁ, ହଁ। ତାର ଲାଗି ସତ୍ୟ ଯୁଗ ଇଟା। ହେନ୍ତା କାଁ? ଯେ କଲିକେ ଯୁଗି ନି ପାରଲା, ହଁ, ହଁ। ତାର ଲାଗି କଲି ଯୁଗ। ହେନ୍ତା କାଁ? ହଁ। ବାବୁରେ। ତାହେଲେ ଯିମା ନାଇଁ କାଁ ପିଲା? ଚାଲ, ଚାଲ। ହୋ ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ମୁଇଁ ଦଇତାରି। ନୃସିଂହ ଯେ ରାମ, କୃଷ୍ଣ ଯେ କଳ୍କୀଣ ହୋ, କୃଷ୍ଣ ଯେ କଳ୍କୀଣ। ନୃସିଂହ ଯେ ରାମ, କୃଷ୍ଣ ଯେ କଳ୍କୀଣ ହୋ, କୃଷ୍ଣ ଯେ କଳ୍କୀଣ। ସଖା ହୋ, ବାବୁରେ, ଚାରି ଯୁଗେ ଦେଖ ମୁଇଁ ଅବତରୀ, ମୁଇଁ ଅବତରୀ। ଚାରି ଯୁଗେ ଦେଖ ମୁଇଁ ଅବତରୀ, ମୁଇଁ ଅବତରୀ। ଦୀନବନ୍ଧୁ କୃପା ସିନ୍ଧୁ, ଦୀନବନ୍ଧୁ ମୁଇଁ ଦଇତାରି। ସଖା ହୋ, ବାବୁରେ, ସତ୍ୟ, ତ୍ରେତା, ଦ୍ୱାପର, କଲି। ହେଲେ ସେଇ ଦ୍ୱାପର ଯୁଗରେ କେନ୍ତା ହେଇଛେ ଜାନିଛ କାଁ? କହିଦିଅ। ଆଁ? ହଁ, ହଁ। ଦ୍ୱାପର ଯୁଗରେ ମୁଇଁ ହେଲି ଜନମ। ସନ୍ତାନ ଗୋ, ଏକ ସନ୍ତାନ। ଦ୍ୱାପର ଯୁଗରେ ମୁଇଁ ହେଲି ଜନମ। ଦୁଇଟି ମାତାର ଏକ ସନ୍ତାନ ଗୋ, ଏକ ସନ୍ତାନ। କେତେ କଷ୍ଟେ ମାତା ମୋର୍ ଜନମ କରିଲେ, କେତେ କଷ୍ଟେ ମାତା ମୋର୍ ଜନମ କରିଲେ, କା ଜନମ କରିଲେ। ସଖା ହୋ, ସେଇ ଦେବକୀ ମାତା ରେ ବାବୁ, କେତେ କଷ୍ଟ ନାଇଁ କରିଥିଲେ ଆର୍ ମତେ ଜନ୍ମ ଦେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା ହୋ, ଆର୍ ଦଇବ ଏତେ କାଏଁ କଲା ଭଗାରି, ହେଲା ଭଗାରି। ଦଇବ ଏତେ କାଏଁ କଲା ଭଗାରି, ହେଲା ଭଗାରି। ଦୀନବନ୍ଧୁ କୃପାସିନ୍ଧୁ ମୁଇଁ ଦଇତାରି। ବାବୁରେ, ସଖା ହୋ, ତାର୍ ପରେ କେନ୍ତା ହେଇ ଜାନିଛ କାଁ? ସଖା ହୋ, ବାବୁରେ, ଦେବକୀର ଦୁଃଖ କଷ୍ଟ ସରିଲା। ଗୋପପୁରରେ କୃଷ୍ଣ କରୁଛି ଲୀଳା ହୋ, କରୁଛି ଲୀଳା। ଦେବକୀର ଦୁଃଖ କଷ୍ଟ ସରିଲା। ଗୋପପୁରେ କୃଷ୍ଣ କରୁଛି ଲୀଳା ହୋ, କରୁଛି ଲୀଳା। କହଇ ସୁରେଶ କୁକୁର ଖାଇ ବାସ, କହଇ ସୁରେଶ କୁକୁର ଖାଇ ବାସ, କା କୁକୁର ଖାଇ ବାସ। ବାବୁରେ, ଗୀତ ଲେଖେ ମାତା ପିତା ସୁମରି। ଆହା, ଗୀତ ଲେଖେ ମାତା ପିତା ସୁମରି, ଦୀନବନ୍ଧୁ କୃପାସିନ୍ଧୁ, ଦୀନବନ୍ଧୁ ମୁଇଁ ଦଇତାରି। ସଖା ହୋ, ବାବୁରେ, ଏନ୍ତା କରି ମୋର୍ ଜନ୍ମଟା ହେଇଥିଲା ପିଲା। ହରି ହେ, ଆଜି ମୁଁ ଯମୁନା କୂଳକୁ ଗଲି। ରାଧା ରୂପ କାନ୍ତି ନେତ୍ର ଦେଖିଲି, ନେତ୍ର ଦେଖିଲି। ଦିନୁ ଦିନୁ ମନ ହେଲା ଉଛନ, ଆହା, ଦିନୁ ଦିନୁ ମନ ହେଲା ଉଛନ। କେମନ୍ତେ ପାଇବି ନାରୀ ରତନ, ଦୂତୀକୁ ମନ ସୁମରି। ଏ ଆସ ଲୋ ଦୂତିକା, ତେଜି ମନୁ ସଖା ଦୂତିକା, ମୋର ଦୂତିକା। ଏ ଆସ ଲୋ ଦୂତିକା, ମନୁ ତେଜି ସଖା ଦୂତିକା, ମୋର ଦୂତିକା। ମତେ ପଞ୍ଚବାଣ ଦେଲା ଘାରି ଗୋ ଦୂତିକା। ସଖା ହୋ, ବାବୁରେ, ଆଜି ମୁଇଁ ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ରେ ବାବୁ। ଆଜି ମୋର୍ ଡଙ୍ଗା ମଝା ନଦୀ ପୁରା ଭାସି ଯାଇଛେ। ଯେ ଶୁନ୍ ତ, ହଁ, ହଁ। ମୋର୍ ଡଙ୍ଗା ଯଦି ମଝା ମଝିରେ ଭାସିବାର ସୋର୍ ନି ପାଏ, ହଁ। ଯେ ତୋତେ କେନ୍ତା ହେଇଛେ ସେଟା କହିଦେ। ବାବୁରେ, ମତେ ପୁରା ତଲ୍ ଉପର୍, ତଲ୍ ଉପର୍ ଲାଗି ଯାଉଛେ ପିଲା। ଏ ଶୁନ୍ ତ। ହଁ, ହଁ। ଦେଖ ଦେ, ତଲ୍ ଉପରେ ଲାଗୁଛେ। ହଁ, ହଁ। ତୋର୍ ଭାଗେ ନେଇକି ଚେକଅପ୍ କରା ପଡବା। କାଁ ହେଇଛେ ଯେ ମୁଇଁ? ହାଁ? କାଁ ହେଇଛେ ଯେ ମୁଇଁ? ଯଦି ତଲ୍ ଉପରେ ହେଇଛୁ ବୋଲେ, ହଁ, ହଁ। ତୋତେ ହେ କାର୍ଡ ନି ମିଲସି କେଁ? ହଁ। ହେ କାର୍ଡ ଚେକଅପ୍ କରବା ପଡବା। ଅଲ୍ଟ୍ରାସାଉଣ୍ଡ ବି କରିଦେମି ବଲ୍। ହଁ। ହଁ? ହଇ। ବାବୁରେ, ଏକ୍ଚୁଆଲି କଥା କାଣା ହେଇଛେ ଜାନିଛୁ କାଁ? କହିଦେ। ସେଇ ଯମୁନାର କୂଲେ କଦମ୍ବର ମୂଲେ ମୋର୍ ରାଧା ମାଇକେ ଦେଖଲା ବେଲୁ ମତେ ବିଲକୁଲ ଭଲ୍ ନାଇଁ ଲାଗବାର୍ ପିଲା। ଆର୍ ସେ ମୋର୍ ରାଧା ମାଇକେ ମତେ ଟିକେ ଆନି ଦେବ କାଁ ବୋଲୁଛେଁ। ନା ରେ ପୁଅ। ଓ ମା। ଏଇ, ତୁଇ ମତେ ମା ବୋଲବୁ? ସଖା ହୋ। ଓ! ହଁ, ହଁ, କହ। ଯେ ଶୁନ୍ ତ। ହଁ, ହଁ। ଯେ ମୁଇଁ କେନ୍ତା ରାନ୍ଧି ପାରମି? କେନ୍ତା? ଓହୋ, ବର୍ତ୍ତମାନ ଉପାୟ କରିଦେ ବୁଲଛ କାଏଁ? ହଏ, ହଏ। ଯେ ଶୁନ୍ ତ ପିଲା, ଇ ଗପ ପୁରା ଆଜି ସବେ ଶୁଇଲେ ନ। ଆଜି ଗପ ପୁରା ସବେ ଶୁଇଲେ ନ। ହେନ୍ତା କାଁ? ଖାଲି ଜଣେ ଚେତିଛେ ଆଜି। କିଏ ହୋ? ଆମର ସେ ରସପତିକେ ଡାକିଦେ। ରସପତି ବଏଲେ? ବୁଝି ନି ପାରଲୁ? ଆର୍ ଧନ ମାଲିକେ ମୋର୍ ଦେଖଲା ବେଲୁ ସେ ମୋର୍ ଚକା ମୁହିଁକେ ମୋର୍ ଦେଖଲା ବେଲୁ ସେ ମୋର୍ ନଥ ପିନ୍ଧିକେ ମୋର୍ ଦେଖଲା ବେଲୁ ଗୋ, ଏ ମୋର୍ ମନ ଶୀତଲ ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଏ ଆସ ରେ ମୋର୍ ଦୂତୀ ନବୀନା, ଏ ଆସ ରେ ମୋର୍ ନବ ନବୀନା। ଏ ବା। ଓ ମା। ହେ ମୋର୍ ମା ବୋଇଲୁ। ଏ ବା କୁଷ୍ଠ। ସଖା ହୋ। ବାପା କୁଷ୍ଠ ଗୋ। ଓହୋ। ତୋର ଗର୍ଭ ଗୁଲି ହଉଛେ କାଁ ବୁଝେ? ନାଇଁ କହନ ପିଲା। ଆହା। ସଖା ହୋ। ତାହେଲେ ରଖମା। ହଏ, ହଏ। ବାବୁରେ, ସେ ମୋର୍ ଟିକଲି ମାଖିକେ ମୋର୍ ଦେଖଲା ବେଲୁ, ସେ ମୋର୍ ମନ ମାଲିକେ ମୋର୍ ଦେଖଲା ବେଲୁ, ସେ ମୋର୍ ଚକା ମୁହିଁକେ ମୋର୍ ଦେଖଲା ବେଲୁ, ଇ ମୋର୍ ମନେ ଚିତନ ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା। ଇ ମୋର୍ ମନେ ଚିତନ ବନା ବା ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା। ସଖା ହୋ, ବାବୁରେ, କେନ୍ତା ହେଇଥିଲା ଜାନିଛୁ? ଆରେ ଡେବିରି ନାକେ ତୋର ନଥଟେ ପିନ୍ଧିଥାଏ, ମୁକେ ନଉଥାଏ ବେଟି ରେ ଧନ, ମୁତାର ନଉଥାଏ ବେଟି। କାଁ ବଏଲୁ, କାଁ ବଏଲୁ? ଏ ପିଲା, ତାର ଡେବିରି ନାକେ ନଥଟେ ପିନ୍ଧିଥିଲା ଯେ ମୁକେ ବେଟି ନଉଥାଏ। ଚକମକେଇ ଯାଉଥିଲେ ପିଲା। ପୁରା ଚକମକେଇ ଯାଉଥିଲା। ବୁଝଲୁ କି ନି? ହଏ, ହଏ। ଆରେ ଡେବିରି ନାକେ ତାର ନଥଟେ ପିନ୍ଧିଥାଏ, ମୁକେ ନଉଥାଏ ବେଟି ରେ ଧନ, ମୁତାର ନଉଥାଏ ବେଟି। ମତେ ଦେଖି କରି ହସି ଦେଲା ବେଲୁ, ସେତେବେଲୁ ହଉଛେ ଘାଟି ରେ ଧନ, ସେତେବେଲୁ ହଉଛେ ଘାଟି। ସୁନା କି ରୂପା ତି ଦିହି ତାର ଗଢ଼ା ଯେ, ଦିହି ତାର ଗଢ଼ା ଯେ, ଦିହି ତାର ଗଢ଼ା ଯେ। ସଖା ହୋ, ସେଟା ଦେଖିଏ ନି ତ ନା ବନାବ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ଦୂତୀ ନବୀନା। ହେ ଆସ ରେ ଗୋ ପରା ଲମ୍ପଟି ନାରୀ, ସ୍ୱର୍ଗରୁ ନାରଦ ଆସିଲା ପରି। ହେ ଆସ ରେ ଗୋ ପରା ଲମ୍ପଟି ନାରୀ, ସ୍ୱର୍ଗରୁ ନାରଦ ଆସିଲା ପରି। ସ୍ୱର୍ଗର ବାରତା ତାହାଙ୍କୁ ଜଣା, ସ୍ୱର୍ଗର ବାରତା ତାହାଙ୍କୁ ଜଣା, ଗୋପର ବାରତା ତୁମକୁ ଜଣା, ହେ ଶତ୍ରୁ ହେଲା କାମବାଣୀ। ମୋହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମୋହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଦଇବ ହେଲା ଭଗାରୀ, ମତେ ଦଇବ ହେଲା ଭଗାରୀ, ମତେ ଦଇବ ହେଲା ଭଗାରୀ, ଦୂତୀ ଚତୁରୀ। ବାବୁରେ, ସଖା ହୋ, ଗୁଟେ ଆଜ୍ଞାଟା ଆସିକରି କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାତ ମଧ୍ୟ ଅର୍ପଣ କରିଛନ୍। ତାଙ୍କୁ ମା ଠାକୁରାଣୀ, ମା ଶକ୍ତି, ମା ସୁରେଶ୍ୱରୀ, ମା ଦକ୍ଷିଣକାଳୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ବୋଲାନ୍ ଦେଖବାର। ଆର୍ ଗୁଟେ କଥା ବାବୁରେ, ଆଜ୍ଞା ଘରେ ଗୁଟେ ଗୀତଟେ ଫରମାଇଶ ବି କରିଛନ୍ ରେ ପିଲା। କେନ୍ ଗୀତ? ଆସରେ ସୁନା ମୋର ନବ ନବୀନା। ସତେ କେଁ? ହେ ଗୀତ ଟିକେ ଗାଇବାକେ ପଡ଼ବା ପିଲା। ନିହାତି ଗାଇବୁ। ଯାର ଖାଇବୁ ତାର ଗାଇବୁ। ଆମ ରୁଗୁଡ଼ି ପାରେ ନିମ ଖରାମା ବୁଲଛୁ। ହେନ୍ତା କାଁ? ହଁ। ସଖା, ଯାହା ଜାନିଥିମା ତାହା ଗାଇମା ରେ ପିଲା। ନାଇଁ କାଁ? ହେ ଆସରେ ସୁନା ମୋର ନବ ନବୀନା ରେ। ହେ ତତେ ଡାକୁଛେ ନନ୍ଦର କାହ୍ନା। ହେ ତତେ ଡାକୁଛେ ନନ୍ଦର କାହ୍ନା। ହାୟ, ହାୟ। ଏ ଆଜି, ଆଜି, ଆଜି ଦେଖିଛେ, ଦେଖିଛେ ମୁଇଁ, ଦେଖିଛେ ଗୋ, ମୁଇଁ ଭେଟିଛେ ଗୋ, ଗୋପର ମୋର ଚାରୁ ଚନ୍ଦ୍ରମା। ଏ ପିଲା! ହଁ, ହଁ। କହେବାଟା କହେଲୁ ମାନୁଛେଁ। ହଏ, ହଏ। ହେ ଚାନ୍ଦୁ ଚନ୍ଦ୍ରମା ବି ବଏଲୁ ମାନୁଛେଁ। ହଏ, ହଏ। ତୁଇ ଏନ୍ତା ଯେନ୍ ନି କଲୁ। ହଏ, ହଏ। ହେଟା କାଣାକେ କଲୁ ଯେ ପହେଲା କହେବୁ ମତେ। ବାବୁରେ। ଓ! ସେଇ ମୋର ରାଧା ମେଇ ପିଲା। ହଁ, ହଁ। ସେଇ ଚନ୍ଦ୍ରମା। ହଏ, ହଏ। ସେଇ ଜହ୍ନ। ହଁ, ହଁ। ଯାହାକେ ଆମେ ଜହ୍ନ ବୋଲିକରି କହେସୁଁ। ବେଶ। ସେ ଚନ୍ଦା ମାମୁରେ ପିଲା। ହଁ, ହଁ। ସେଇ ଚନ୍ଦ୍ରମା ବି ମୋର ମାୟାକେ ଫିକା ପଡ଼ିଯିବେ। ହଁ, ହଁ। ସେଥିଲାଗି ମୁଇଁ ତାକର ରୂପକେ ବର୍ଣ୍ଣନା କରୁଛେଁ। ସତେ କେଁ? ହଁ, ହଁ। ହଁ, ହଁ। ନି ମାନେ କା? ହଏ, ହଏ। ହେ ଆସରେ ସୁନା ମୋର ନବ ନବୀନା। ହେ ଆସରେ ସୁନା ମୋର ନବ ନବୀନା। ତତେ ଡାକୁଛେ ନନ୍ଦର କାହ୍ନା, ତତେ ମୁଇଁ ଡାକୁଛେ ନନ୍ଦର କାହ୍ନା। ଆଜି, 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 ଆଜି ଦେଖିଛେ, ଦେଖିଛେ, ମୁଇଁ ଦେଖିଛେ ଗୋ, ଓ ମୋର ଚାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ, ଦେଖିଛେ, ମୁଇଁ ଦେଖିଛେ ଗୋ, ଓ ଗୋପର ମୋର ଚାରୁ ଚନ୍ଦ୍ରମା। ସଖା ହୋ, ଚାରୁହାସି ରେ ମୋର ଚାନ୍ଦିନୀ ରାତି। ସପନେ ମୁଇଁ ଦେଖିଛେ ରାତି ଗୋ, ସପନେ ମୁଇଁ ଭେଟିଛେ ରାତି, ଭେଟିଛେ ରାତି। ଚାରୁହାସି ରେ ମୋର ଚାନ୍ଦିନୀ ରାତି। ସପନେ ମୁଇଁ ଦେଖିଛେ ରାତି ଗୋ, ସପନେ ମୁଇଁ ଭେଟିଛେ ରାତି। ସପନ ସୁରେ ମୋର ମାଇକେ ଧରି ମୁଇଁ, ସପନ ସୁରେ ମୋର ମାଇକେ ଧରି ନଗରେଇକେ ଧରିଲ। ସଖା, ସପନ ସୁରେ ମୋର ମାଇକେ ଧରି ଗୋ ଦେଇଥିନି ଯୁଡ଼େ ଚୁମା। ଏ ପୁଅ, ମୁଇଁ ତୋର ମାଇ କେଁ? ଆଁ? ମୁଇଁ ତୋର ମାଇ? କହି ଦଉଥିନି ସଖା ହେଟା ତମକେ। ଯେ ମତେ ଚୁମା ଦଉଛୁ ରେ ପୁଅ। ଆଁ? ହେଟା କହି ଦଉଥିନି ସପନର ସୁରେ ଦୁଇଟା ଚୁମା ମାରିଥିନି ବୋଲିକରି। ଯେ ମତେ କାଁ କରି ମାରଲୁ? କହି ଦଉଥିନି ତମକେ। ହେନ୍ତା କେଁ? ହଏ, ହଏ। ଆହା। ବାବୁରେ, ସପନର ସୁରେ ମୋର ମାଇକେ ଧରି ଗୋ ଦେଇଥିନି ଯୁଡ଼େ ଚୁମା, ରାଣୀକେ ଦେଇଥିନି ଦୁଇଟା ଚୁମା, ଧନକେ ମାରିଥିନି ଯୁଡ଼େ ଚୁମା। ଆଜି, ଆଜି, ଆଜି ଦେଖିଛେ, ଦେଖିଛେ, ମୁଇଁ ଦେଖିଛେ ଗୋ, ଗୋପର ଚାରୁ ଚନ୍ଦ୍ରମା। ସଖା ହୋ, ହେନା ବୋଲି ରେ ମୋର କିଆ କେତକୀ। ଜଟ୍ କଲା ସନ ଦୂତୀ ଗୋ, ଜଟ୍ କଲା ସନ ଦୂତୀ, ସନ ଦୂତୀ। ହେଲା ବୋଲି ରେ ମୋର କିଆ କେତକୀ। ଜଟ୍ କଲା ସନ ଦୂତୀ ଗୋ, ଜଟ୍ କଲା ସନ ଦୂତୀ। ତମେ ନାଚିଲା ମୁଇଁ ହାରିବି ଜୀବନ। ତମେ ନାଚିଲା ମୁଇଁ ହାରିବି ଜୀବନ, ମୋର ହାରିବି ପରାଣ। ସଖା ହୋ, ଏଇଟା ଅଧମ ବିପିନ କରେ ରଚନା। ଏଇଟା ଅଧମ ବିପିନ କରେ ରଚନା ରେ। ଆଜି, ଆଜି, ଆଜି ଦେଖିଛେ, ଦେଖିଛେ, ମୁଇଁ ଦେଖିଛେ ଗୋ, ଗୋପର ମୋର ଚାରୁ ଚନ୍ଦ୍ରମା। ସଖା ହୋ, ଯଦି ବି ଦୂତୀ ଘରେ ଆସବେ, ଇଠାନେ ଅଟକେ କରି ରଖିଥିବ। ଆର୍ କାଁ ବଲବ ଜାନିଛ କାଁ? ଶ୍ରୀ ହରି ଆହା। ମାତାଞ୍ଚ ଶାରଳା ମା ଗୋ, ପିତାଞ୍ଚ ପରମେଶ୍ୱର, ସାକ୍ଷାତ ବାକ୍ୟ ଦେବୀ ମା ଗୋ, ମୋର କଣ୍ଠେ ବିଜେ କର। ଚଞ୍ଚ ଚନ୍ଦ୍ରହାସା ସୁଚରା ଶୁଭ୍ରକେଶା ଜଂ ଜଂ ଜଗତ ମାତା ଯୋଗିନୀ ଜଗରୂପା ଗୋ ମା କାଳୀ ଭୈରବୀ ଅମ୍ବିକା। ଓଁ କାଳୀ କାଳୀ ମହାକାଳୀ କାଳିକେ ପାପ ହାରିଣୀ ଧର୍ମାଖ୍ୟ ମୋକ୍ଷ ପ୍ରଦାୟିନୀ କାଳୀ ମା କାଳୀ କାଳୀ ନମୋସ୍ତୁତେ। ମଙ୍ଗଳେ ମଧୁସୂଦନ ବିଷ୍ଣୁ ମଙ୍ଗଳେ ଭଗବାନ ମଙ୍ଗଳେ ପୁଣ୍ଡରୀକାକ୍ଷଂ ହେ ମଙ୍ଗଳେ ଗରୁଡ଼ ଧ୍ୱଜ। ଆଗୋ ମାମୁଁ, ମହାପୁରୁ ମୋର୍ ଡାକ୍ ଶୁନବେ କି ନାଇଁ ପିଲା? ଏ ଭାଞ୍ଜି। ହଁ? ଆଜି ଶୁନବେ ଗୋ। ମା, ବୁଢ଼ା ବୁଢ଼ୀ ଲୋକ୍ ବଲି ନାଇଁ ବି ଶୁନ। ତୁଇ ବୁଢ଼ା ବୁଢ଼ୀ ନାଇଁ ବଲବୁ ତ? ହଁ? ତୁଇ ବୁଢ଼ା ବୁଢ଼ୀ ବଲା ମୋର୍ ଦେହ କାଁ ଶୀତଉଛେ ଆଜି। ସତେ କେଁ? ହଁ। ଆଗୋ ତାରି ନାରୀ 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 ନା, ହେ ତାରି ନାରୀ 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 ନା ନା। ତାରି ନାରୀ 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 ନା। ତାରି ନାରୀ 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 ନା। ନାରୀ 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 ନା ନା। ତାରି ନା ନାରୀ ନାରୀ ନା। ତା ନାରୀ ନାରୀ ନା ନାରୀ ନାରୀ ନା ନା। ତାରି ନା ନା ନାରୀ ନା ନା ଗୋ। ମତେ ରକ୍ଷା କର ନନ୍ଦ କାହ୍ନା କର କରୁଣା। ମାମୁଁ, କାଏଁ ଗୋ ଶୁନଲେ? ନାଇଁ ଶୁନଲେ। ମୁଲେ ନାଇଁ। ହେନ୍ତା କେ ଡାକଲେ ଶୁନବେ? ଇ ମା, କେନ୍ତା କରି ସେ ଡାକମି? ମନ୍ଦିର ଯାଇଛୁ ରେ ମା। ହଁ। ତୁଇ ବାବାକେ ହେନ୍ତା କେ ଡାକଲେ ଶୁନବେ କେଁ? ମା, କେନ୍ତା କରି ଡାକଲେ ଶୁନବେ? ଭାବ ଭକ୍ତି ମନ ପ୍ରାଣ ଲଗେଇ କେ ଡାକଲେ ସିନା ଶୁନବେ। ମୋର ଗୋ ଚାର ଅଙ୍ଗୁଲିଆ ତତେ ଲାଜ ସରମ ନାଇଁ ଲାଗେନ, ଭାବ ଭକ୍ତି ନାଇଁ ନ ଭାଲ ମୋର? ନାଇଁ ନ। ମାମୁଁ ଗୋ, ଆଗ କରୁଛି ପ୍ରାର୍ଥନା ହେ ତ୍ରିୟମ୍ବକ, କର କରୁଣା କି ଚିନ୍ତେ ମାତ୍ରକ। କରୁଛି ଗୁହାରି ବାରେ ମାତ୍ରକ, କରୁଛି ଗୁହାରି ବାରେ ମାତ୍ରକ, କରୁଣା ରହିଛି ତବ ମସ୍ତକ, କହେ ହଇ କରାଅ ପୂରଣ କାମନା ମୋହର ମହାପ୍ରଭୁ, ମହାପ୍ରଭୁ ହେ। ମତେ କହ ପଦ ଦକ ଦକ ମହାପ୍ରଭୁ ହେ। ମାମୁଁ ଗୋ, ମା, ଆଡ଼ାଖି ବି ନାଇଁ ଦେଖବାର୍ ଗୋ। ତଥାପି ନାଇଁ। ମୁଲେ ନାଇଁ ପିଲା। ତାର ମୁତୁରୁ ମୁତୁରୁ ନାଇଁ। ମୁଲେ ନାଇଁ ଗୋ। ଏ ମା। ତୁଇ ମହାପ୍ରଭୁକେ ଯେତେ ଏନ୍ତା କେ ଡାକଲେ ବି, ହଁ। ନାଇଁ ଶୁନ। ନାଇଁ ଶୁନ। ଯଦି ମହାପୁରୁକେ ଡାକବୁ, ହଁ। ଟିକେ ରସେଇ ଫସେଇକେ ଡାକିଦେ। ମାମୁ ଗୋ। ଓ। ମୁଇଁ ହେନ୍ତା କରି ନାଇଁ ଜାନେ ଗୋ। କାଁ ହେଲା ଯେ? ଆଗୋ ଖୋଲ ବୁଦ୍ଧି ମୋର ନରଖି ପାଖ, ଫରେ ଦୂର କର ପଙ୍କୟ ମୁଖ। ଖାଲେ ପଡ଼ି ମୁଇଁ ଜଣେ ଦୁଃଖ, ଖାଲେ ପଡ଼ି ମୁଇଁ ଜଣେ ଦୁଃଖ। ଖଣ୍ଡନ ନେ ଗଲେ ଉଧରି ରଖ ମା, ଖଣ୍ଡେ ଜୁଡ଼ୁ ମତେ। ଖେଚଡ଼ ବୁଦ୍ଧିରେ ନ ଡାକି ତୁମକୁ ମହାପ୍ରଭୁ, ମହାପ୍ରଭୁ ହେ। ମୁଇଁ ତ ରହିଛି ହୋଇ ନିରେଖ ମହାପ୍ରଭୁ ହେ। ମାମୁ ଗୋ। ଓ! ମୁଲେ ନାଇଁ ଶୁନବାର ପିଲା, କାଁ ହେଲା ଯେ? କାଁ ହେଲା ଯେ? ହଏ। ଏ ମା, ତତେ ବାବା ଟିକେ ଆଜି ଆସ୍କଟଉଛନ୍। ହଏ ଗୋ ବତୀ। ଏଇ। ନମ ନମ ନାରାୟଣୀ ମା ନାରାୟଣୀ ଗ୍ରାମ ଦେବତୀ। ତୁମ ଶ୍ରୀ ଚରଣ ତଲେ, ତୁମ ଶ୍ରୀ ଚରଣ ତଲେ କରୁଛେ ବିନତି, ନାରାୟଣୀ ଗ୍ରାମ ଦେବତୀ। ନମ ନମ ନାରାୟଣୀ ମା ନାରାୟଣୀ ଗ୍ରାମ ଦେବତୀ। ନମ ନମ ନାରାୟଣୀ ମା ନାରାୟଣୀ ଗ୍ରାମ ଦେବତୀ। ଏ ମା, ତୁଇ ଯେନ୍ତା ବି ଥା, ତୁଇ ଯେନ୍ତା ବି ଥା। ହଁ। ହେଲେ, ଇ ଗୁଟେ ଗୀତ ଲାଗି ତ ମୋର୍ ଲିସିନା ତ ଲାଗି ଫସିଛେ। ହେ, ବୋଲେ ଗୁଟେ ଗୀତ ଲାଗି ମୋର୍ ଲିସିନା ଫସିଛେ। ଲାଗି ନାଇଁ ଲାଗି। ହଁ। ମାମୁ ଗୋ। ଓ! ତୁମ ଶ୍ରୀ ଚରଣ ତଲେ, ତୁମ ଶ୍ରୀ ଚରଣ ତଲେ କରୁଛେ ବିନତି, ନାରାୟଣୀ ଗ୍ରାମ ଦେବତୀ। ନମ ନମ ନାରାୟଣୀ ମା ନାରାୟଣୀ ଗ୍ରାମ ଦେବତୀ। ନମ ନମ ନାରାୟଣୀ ମା ନାରାୟଣୀ ଗ୍ରାମ ଦେବତୀ। ଯେ ଶୁନ ତ, ଇ ପାଟିରେ ତୁଇ ଆଲା ଦିନେ ମତେ ଭଲ୍ ଲାଗ୍ସି, କାଁ କରି କହ ତ? ତତେ ଯେନ୍ କୁତକୁତାସି ମତେ ଭଲ୍ ଲାଗ୍ସି। ଆର୍ ତମର ସେ ଭୁସ୍କି କେ ଭଲ୍ ନାଇଁ ଲାଗେ? କେନ୍ତା? ଲାଗିଛୁ ଗୋ। ଯେ ଶୁନ ତ, ଏ ମା, ଟିକେ ଶୁନ ତ, ଇ ଆମର ଇ ମଝିଆଟା କାଁ ବଲବା ସର୍ ପାଇଛୁ? କାଁ ବଲବା? ନି ସର୍ ପାବାର ତାଲି। ଭାଞ୍ଜି ଗୋ। ଇଟା ହଉଛେ ମଝିଆଟା। ଆରୁ? ମୁଇଁ ହଉଛେ ବଡ଼ଟା। ଆର୍ ସାନଟା? ଆଦେ, ତ ଦେଖୁଛେ, ତ ଦେଖୁଛେ। କାଁ ବଲବା? ଆମର ଇ ମଝିଆଟା ଆର୍ ସାନଟା ନି ଶାନ୍ତିଟା। ହଁ। ଇ ସାନଟା ନିକେ। ହଁ। କେତେବେଲେ ଢୁକସି ଆର୍ ଆସି ସନ୍ନି ପଉ। ସତେ କେଁ? ଯେ ଭାଞ୍ଜି ଗୋ। ଆମର ଇ ମଝିଆଟା କାଁ ସର୍ ପାଇଛୁ? କାଁ ବଲବା? ଗୁଲା ଗୁଲା କିଲ୍, ଗୁଲା କିଲ୍, ଏ ଗୁଲା କିଜରି ଗଲା ବଲବା। ଇ କହବା? ଲେହେଟି ଦେଖ। ହଁ। ମାମୁ। ଓ। ହେଟା ନାଇଁ ହଏ, କହେସନ୍। ହଁ। ବାହାକିଆ ମାନେ ବି କହେସନ୍, ମାନ୍ଦିଲିଆ ମାନେ ବି କହେସନ୍, ଢୁଲିଆ ମାନେ ବି କହେସନ୍ ଯେ କେଁ? ଇଟା ମୋର୍ ଏନ୍ତା ବଲବା ବଲବି। ହଁ, ହଁ। ହେଲେ ସୁରୁ ସୁରୁ ମାରି ଖପସି ଆର୍ ତମର ହାତ ଲଡ଼ବଡ଼ ଟୁଣ୍ଡ କହେସି। ଗୁଲା ଗୁଲା କିଲ୍, ଗୁଲା କିଲ୍, ଗୁଲା ଗିଜରି ଗଲା ବଲବା। କହୁ ତ କେନ୍ତା କହବା ଦେଖମା। ପତା ପତା ଛେରି ଦେ, ଛେରି ଦେ, ଛେରି ଦେ ପୁତା ବଲବା ଫେର୍। ହଁ, କହୁ ତ। ଆଁ? ହଏ, କହୁ ତ କେନ୍ତା କହବା ଯେ? ମାମୁ। ଓ। ଇ ତମର ହାତଟା ଠିକ୍ ହେଲା। ହଁ। ହେ ତମର ଲମ୍ଟା ଲଡ଼ବଡ଼େଇ ଯାଉଛେ। ଯେ ଶୁନ ତ, ଆଁ? ପହଲା ପାଟା ପିଛଲି ଯାସି ରେ ମା। କେନ୍ତା? କେନ୍ତା ବୋଲଛୁ? ହଁ। କାଣା କହେମି ମୁଇଁ? ଆମର୍ ଘରେ ବି ପହଲା ମୁଇଁ ଏନ୍ତା ନାଇଁ ଲାଗେ ରୋ। ଓଏ ହୋଏ। ଉଦାହରଣ କେ ବୋଲୁଥିଲି ଗୋ। ନାଇଁ, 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 ନାଇଁ। ଏ ମା, ତୋର ସାଇଜର ଜନେ ଆଇଲେ ନୁହେଁ ଦେ। ଆଗୋ ମାମୁଁ, ତୋର ଦୟା ବଲେ ମାଗୋ ମୂର୍ଖ ହୁଏ ଜ୍ଞାନୀ। ତୋର ଦୟା ବଲେ ମାଗୋ ମୂର୍ଖ ହୁଏ ଜ୍ଞାନୀ। ସେହିପରି ଦୟା ମତେ କର ଗୋ ଜନନୀ। ସେହିପରି ଦୟା ମତେ କର ଗୋ ଜନନୀ। ଆକୁଲା ଡାକୁଛେ ମାଗୋ, ଆକୁଲା ଡାକୁଛେ ମାଗୋ, ଘେନ ମୋର୍ ବିନତି। ନାରାୟଣୀ ଗ୍ରାମ ଦେବତୀ। ନମଃ ନମଃ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ନମଃ ନମଃ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ଲାଜ୍ ସରମ୍ ଲାଗ୍ସି କି ନାଇଁ ଗୋ? କାଁ ହେଲା ଯେ? ହେତ୍କି ଉତ୍ପାତ ହଉଛି ଯେ? କାଁ ବଲା ସୋର ପାଇଛୁ? କେନ୍? ଗୁଡ଼ାକେ ଢୁକ୍ ବୁଲଛେ। କାଁ କରି କହ ତ? ତତେ ଏତେ ଦିନ ମୁଇଁ ଛାଡ଼ି ଦେଇଥିଲି, ମତେ ଭଲ୍ ନି ଲାଗୁଥିଲା। କାଁ ହେଲା ଯେ? ଯଦି ଆଜ୍ ନୁ ଯଦି ଗୁଡ଼ାକେ ନି ଢୁକଲୁ, ହଁ। ମତେ ଭଲ୍ ଲାଗବା? ଏ କେନ୍ ଗୁଡ଼ାକେ ଢୁକମି? ଆଁ? କେନ୍ ଗୁଡ଼ାକେ? କେନ୍ ଗୁଡ଼ାକେ? ମୁଇଁ କାଁ କୁକୁରା ଯେ ଗୁଡ଼ାକେ ଢୁକମି? ନାଇଁ ଗୋ। ହଁ? ତୁଇ ହସ୍ ଗୁଡ଼ାକେ ଢୁକୁ। ମତେ ଲାଜ ନାଇଁ ଲାଗେ। ମାମୁଁ ଗୋ, ନଡ଼ିଆ ଧୂପ ଆର୍ ଦୀପ ଧରି ପୂଜା ଥାଲି। ନଡ଼ିଆ ଧୂପ ଆର୍ ଦୀପ ଧରି ପୂଜା ଥାଲି। ଗୁନ୍ଥିଛେଁ ମନ୍ଦାର ମାଲ ଗଲେ ଦେବି ବୋଲି। ଗୁନ୍ଥିଛେଁ ମନ୍ଦାର ମାଲ ଗଲେ ଦେବି ବୋଲି। ଜାଗର ଜାଲି ବସିଛେଁ, ଜାଗର ଜାଲି ବସିଛେଁ, ଦେବି ମୁଇଁ ଆଲତି। ନାରାୟଣୀ ଗ୍ରାମ ଦେବତୀ। ନମଃ ନମଃ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ନମଃ ନମଃ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ମାମୁଁ, ଓ! କେତେ ଉତ୍ପାତ ହେସ ଗୋ? ଏ ମା। ହଁ। ତୁଇ ଆଇଲେ, ହଏ। ଇ ଗୋପପୁରର କେହି ଉତ୍ପାତ ନାଇଁ ହନ୍। ମୁଇଁ ଘାଏ ହେସି ଖାଲି। ସତେ କେଁ? ହଁ, ହଁ। ଆଗୋ ମାମୁଁ, ଓ! ସାରଲା ମଙ୍ଗଳା ତୋର ନାମ ବିରଜାଇ। ସାରଲା ମଙ୍ଗଳା ତୋର ନାମ ବିରଜାଇ। ସୁରେଶ୍ୱରୀ ପାଟେଶ୍ୱରୀ ମା ନାମ ସମଲେଇ। ସୁରେଶ୍ୱରୀ ପାଟେଶ୍ୱରୀ ନାମ ସମଲେଇ। ବିପିନ ଲେଖିଛେ ଗୀତା, ବିପିନ ଲେଖିଛେ ଗୀତା, ସାରଳାକୁ ଚିନ୍ତି। ନାରାୟଣୀ ଗ୍ରାମ ଦେବତୀ। ନମଃ ନମଃ ନାରାୟଣୀ ମା, ନାରାୟଣୀ ଗ୍ରାମ ଦେବତୀ। ଭିତରକେ ଆ। ବୁଢ଼ୀ ହେଉଛେ କେତେ, ନାଇଁ କହ। ଏ ମା, ଖାଇଲା ପିଇଲା ଜୀବନ ନାଇଁ ସହେବାର ବୁଦା। ଯେ ମାମୁଁ ଗୋ। ଓ! ଖାଇଲା ପିଇଲା ମହାପୁରୁଷ ଶୁନଲେ ନ। ହଁ। ମୋର ଛୁଆ ପିଲା ଛାଡିକି ଯାଇଛେ, ଘର ଦୁଆର ମେଲା ହେଇଛେ, କାନ୍ଦୁଥିବେ, ମୁଇଁ ଯାଏସି ନ ଗୋ। ଯିବୁ ନା? ହଏ। ସତେ ଯିବୁ? ହଁ। ବାବୁରେ ଦିନେ ନାଇଁ ଏଇଥାର ଆଜି ପଲାବୁ ସାଙ୍ଗେ। କାଁ କରବ ଗୋ, ଛୁଆ ପିଲା ମୋର କାନ୍ଦୁଥିବେ। ଯେ ଶୁନ ତ। ଯିବାଟା ଯିବ ରେ ମା। ହଁ। ଯିବାଟା ଯିବ, ମନା ନାଇଁ। କାଁ ହେଲା ସେ? ନାଇଁ ମନା କରା। ହଁ। ହେଲେ ଗଲା ଗଲା ବେଲକେ। ହଁ। ହେ ତୋର ନାଁ ଆର୍ ଗାଁ ଟିକେ କହେବୁ ଆର୍ ଯିବୁ। ମୋର ନାଁ? ହଁ। ଆର୍ ଗାଁ? ଓଏ। ହେଟା କହେମି। ଯେ କାଁ ବଏଲ? ମୋର ନାଁ ହଉଛେ ଦାଶରଥି। ହଁ। ଆର୍ ମୋର ଗାଁ ହଉଛେ ମାଟକୁର। ବା, ତମର ନାଁ ଦାଶରଥି କେଁ? ହଏ। ଯେ ଏଟା ଭାଞ୍ଜି। ଇ ଦାଶରଥି ବୋଇଲେ ନାଇଁ ହେଇପାରେ। ହଁ, ଆର୍ ସେ କେନ୍ଟା ବଏଲ? ଇନ ନାଁ ଟିକେ କହେବୁ ଆର୍ ଯିବୁ। ମା, ମତେ ନାଁ ଆର୍ ଗାଁ ବୋଇଲ ଯେ ମୁଇଁ ହେଟା କହୁଛେଁ। ନାଇଁ ଚଲେ ହେନେ। ଇଟା ନାଇଁ ଚଲେ? ନାଇଁ ଚଲେ। ଇନଟା କହେମି। ହଏ, ହଏ। ମାମୁଁ ଗୋ। ଓ। ଏ ଉଦି ଆସୁଛେ ମୁଇଁ ଉଦିଆ ବେଲ। ଉଦି ଆସୁଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କରି ଉଜଲ। ଏ ଉଦି ଆସୁଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କରି ଉଜଲ। ଝଲମଲ କରେ ଆଖିର କୟଲ, ଝଲମଲ କରେ ଆଖିର କୟଲ। ବୟସଟା ମୋର 15-16, କଷି ବହୁଲ ମୁଇଁ ଗୁଲାପ ଫୁଲ। କାଁ ହେଲା ଯେ? 15-16 ବୋଲେ ମୁଇଁ ପହଞ୍ଚିଛେ। ବଦରେ ବଦରେ ପଡ଼ିଛ। ଏ ଉଦି ଆସୁଛେ ମୁଇଁ ଉଦିଆ ବେଲ। ଉଦି ଆସୁଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କରି ଉଜଲ। ସଂସାରଟାକେ ମା କରି ଉଜଲ। ମାମୁଁ ଗୋ। କିଏ ରେ ମା? ନାଇଁ ମାର ମତେ ଆଖି, ନାଇଁ ମାର ମତେ ଆଖି, ଆଖି ମାରି ଦେଲେ ଯିମି ମୁଇଁ ଶୁଖି। ତୁମେ ରସିଆ ଗୋ ନାଇଁ ପାର ଟାକି, ତୁମେ ରସିଆ ଗୋ ନାଇଁ ପାର ଟାକି। ମନକେ ବୁଝ ମୋର୍ ଚେହେରା ଦେଖି, ମନକେ ବୁଝ ମୋର୍ ଚେହେରା ଦେଖି। ଏ ମନ ନାଇଁ କରତି କଲବଲ, କଷି ବଉଳ ମୁଇଁ ଗୁଲାପ ଫୁଲ। ଉଦି ଆସୁଛେ ମୁଇଁ ଉଦିଆ ବେଲ, ଉଦି ଆସୁଛେ ମୁଇଁ ଉଦିଆ ବେଲ। ଇ ସଂସାରଟାକେ ମା କରି ଉଜଲ, ସଂସାରଟାକେ ମା କରି ମାମୁଁ ଗୋ। ଛାଡ଼ି ଦେ। ଧରି ଛାଡ଼ି ଦିଅ କହୁଛେ। ଓ, ତୋତେ ଲାଇନ ଲାଗି। ହାତ ମାରି ଦେବ ହେଲେ, ହାତ ମାରି ଦେବ ହେଲେ, ମାରି ଦେବ ପିଲେ ମୋର୍ କପାଲେ, ନାଇଁ ପକାବ ଗୋ ହସିରି ତଲେ। ଚୁମା ଦେବ ମତେ ବସାଇ କୁଲେ, ଏ ଚୁମା ଦେବ ମତେ ବସାଇ କୁଲେ, କୁଆଁରୀ ଦି। କାଣା ଦେମୁ? ଚୁମା ଗୋ। କେନେ ବସେଇକି ଦେମୁ? କୁଲେ ବସେଇ କରି ମତେ ଏ ମା, ଦେବ। ମୋର୍ ଦୁଆରେ ନାଇଁ ହୋଇ। କାର୍ ଦୁଆରେ ହେସି? ଯିଏ କି ଆମର ମଦନ ଦା, ଯିଏ ଢୋଲିଆ ସେମାନେ ଦେବେ। ଇ ତାକର୍ ଦୁଆର ତ କଂକ୍ରିଟ ହେଇଛେ। ଏ ମା। ହେଥିର୍ ଲାଗି। ଯଦି ଗଲି ଜାଗା ହେତା ବୋଲେ ଚଲତା ମା। ହଁ। ମୋର ତ ଟାଉନ ଜାଗା ତରଭା ହେ ନା। ଇ ମା ହେ ବଇରା ସର। ଚଲି ନାଇଁ ପାରେ। ହଁ। ଛାଡ଼ି ଦେ। ଏ ଚୁମା ଦେବ ମତେ ବସାଇ କୁଲେ, କୁଆଁରୀ ଦି ମୋର କଲି ଗାଲ, ଖୁସିବ ଫୁଲ ମୁଇଁ ଗୁଲାପ ଫୁଲ। ଉଦି ଆସୁଛେ ମୁଇଁ ଉଦିଆ ବେଲ। ଏ ଉଦି ଆସୁଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କରି ଉଜଲ। ସଂସାରଟାକେ ମା କରି ଉଜଲ। ଏ ଉଦି ଆସୁଛେ ମୁଇଁ ଉଦିଆ ବେଲ। ସଂସାରଟାକେ ମା କରି ଉଜଲ। ଆଗୋ ମାମୁଁ। ଆ? କାଁ ହେଲା? ମାମୁଁ ଗୋ, ହେଲା ମୋର୍ ନା? ମତେ ଡର ଲାଗ୍ସି ଅଚିହ୍ନା କହବାର୍ ଲାଗି। ହେଟା କାଣା ଯେ ଡରସ ତମେ? ଆ? ହେଟା କାଣା ଯେ ଡରସ? ମାମୁଁ ଗୋ, ମୋର୍ ନାଁଟା ଶୁଣ। ଆଗ ଦୂତୀ ବୋଲି କରି ମା ଶାସ୍ତ୍ରେ ପ୍ରମାଣ। ଦେଖ ଦୂତୀ ବୋଲି କରି ଶାସ୍ତ୍ର ପ୍ରମାଣ ଗୋ। ମାମୁଁ ଗୋ, ମୋର୍ ନାଁଟା ଶୁଣ, ମାମୁଁ ଗୋ, ମୋର୍ ନାଁଟା ଶୁଣ। ମାମୁଁ ଗୋ, ଯେନେ ଘୁଟା ଘୁଟୁଛେ ସକାଳ ତକ ବାପ ହେଇଯିବା। ହଁ। ଆଗ ସତ୍ୟ ଯୁଗ କଥାକୁ ଶୁଣ, ଏ ମା ସତ୍ୟ ଯୁଗ କଥାକୁ ଶୁଣ ଗୋ। ସଭା କଲେ ମା ଇନ୍ଦ୍ର ରାଜନ, ସଭା କଲେ ଗୋ ଇନ୍ଦ୍ର ରାଜନ। ମାମୁଁ ଗୋ, ଦିନେ ଇନ୍ଦ୍ର କାଣା କଲେ, ସ୍ୱର୍ଗପୁରେ ଅନେକ ରାଜାମାନଙ୍କୁ ଡାକିକରି ସେନେ ସଭା କରୁଥିଲେ। ଆଗ ସଭାର ଶେଷରେ ମା ନୃତ୍ୟ କରିବାରେ ଗୋ, ନୃତ୍ୟ କରିବାରେ। ସଭାର ଶେଷରେ ନୃତ୍ୟ କରିବାରେ ଗୋ, ନୃତ୍ୟ କରିବାରେ। ସେ ତ ଅଷ୍ଟନାୟିକାକୁ ଡକାଇ ପୁଣ, ସେ ତ ଅଷ୍ଟନାୟିକାକୁ ଡକାଇ ପୁଣ ଗୋ, ମାମୁଁ ଗୋ ମୋର ନାଁଟା ଶୁଣ। ମାମୁଁ ଗୋ, ହେଲେ ଇନ୍ଦ୍ର ତ ଡାକିଲେ, ଆଗୋ ଆଜ୍ଞା ଦେଲେ ଇନ୍ଦ୍ର ରାଜନ ମା, ନୃତ୍ୟ କର ରେ ନାୟିକା ଗଣ, ନୃତ୍ୟ କର ଗୋ ନାୟିକା ଗଣ। ସାତ ତାଲ ଧରି ନୃତ୍ୟ ଆରମ୍ଭିଲୁ, ସାତ ତାଲ ଧରି ନୃତ୍ୟ ଆରମ୍ଭିଲୁ ମା, ନୃତ୍ୟ ଆରମ୍ଭ। ମାମୁଁ, ଇନ୍ଦ୍ର ବଏଲେ, ତୁମେ ଯେତେ ଜଣ ଅଛ, ଗୁଟେ ଗୁଟେ ତାଲ ନେଇକରି ଭାଗ କରି କରି ତୁମେ ନାଚ ବଏଲେ। ହେଲେ ମୁଇଁ ଯେନ୍ ତାଲଟା ଭାଗ ନେଇଥିଲି ନି କାଁ, ସେ ତାଲଟା ଭୁଲି ଗଲି। ହେଲେ କାଁ କର୍ମି ଆରୁ? ଆଗୋ ସେ ତାଲର ନାମ କହୁଛି ଶୁଣ, ସେ ତାଲର ନାମ କହୁଛି ଶୁଣ ଗୋ, ମାମୁଁ ଗୋ ମୋର ନାଁଟା ଶୁଣ। ଭୁଲିଗଲି ଜାଣିଛ? ଆଗୋ ଭୁଲିଲି ରୂପକ ତାଲରେ, ଏ ମା, ଭୁଲିଲି ରୂପକ ତାଲରେ ମା, ଇନ୍ଦ୍ର ଦେଖି ଗୋ ଶାପ ବିହିଲେ, ଇନ୍ଦ୍ର ଦେଖି ମା ଶାପ ବିହିଲେ। ଆରେ ଚିତ୍ରରେଖା ମର୍ତ୍ତେ ଯାଅ ଏକା, ଆରେ ଚିତ୍ରରେଖା ମର୍ତ୍ତେ ଯାଅ ଏକା ଗୋ ମର୍ତ୍ତେ ଯାଅ। ମାମୁଁ, ଇନ୍ଦ୍ର ମତେ କାଁ ବୋଇଲେ ଜାଣିଛ? ତୁଇ ତ ଯେନ୍ତାଲଟା ଭାଗ ନେଇଥିଲୁ, ଭୁଲି ଗଲୁ। ହେଲେ ତୁଇ ସ୍ୱର୍ଗପୁରରେ ରହିକରି କାର୍ଯ୍ୟକାରୀ ନାଇଁ କରିପାରୁ, ତୁଇ ମର୍ତ୍ତ୍ୟପୁରକେ ଯା ବୋଇଲେ। ଏକା ମର୍ତ୍ତେ ଯାଅ ଏକା ଗୋ ମର୍ତ୍ତେ ଯାଅ ଏକା। ତୁଇ ତ ଚାରି ଯୁଗେ ମର୍ତ୍ତେ ହୁଅ ଜନମ। ତୁଇ ତ ଚାରି ଯୁଗେ ମର୍ତ୍ତେ ହୁଅ ଜନମ ଗୋ। ମାମୁଁ ଗୋ ମୋର ନାଁଟା ଶୁନ। ମାମୁଁ, କାଁ ହେଲା? ହେଲେ ମତେ ସ୍ୱର୍ଗପୁରୁ ମର୍ତ୍ତ୍ୟପୁରକେ ପଠେଇଦେଲେ। ତୁଇ ଚାରି ଯୁଗେ ଜନ୍ମ ହେବୁ ବୋଲିକିରି କହିଲେ। ମାମୁଁ ଗୋ, କେନ୍ କେନ୍ ଯୁଗ? ସତ୍ୟ, ତ୍ରେତୟା, ଦ୍ୱାପର, କଲି। ତୁଇ ଚାରି ଯୁଗେ ଜନ୍ମ ହେବୁ ବୋଲିକିରି ମତେ କହିଲେ ସେ ଇନ୍ଦ୍ର। ହେଲେ ପ୍ରଥମରେ କେନ୍ ଯୁଗ ଆସବା? କେନ୍ଟା ମା କହିଦେ। ପ୍ରଥମେ, ହଁ, ଦେଖୁଛ।